ହ୍ୟାଲୋ, ଜୟ ମା ସମଲେଇ, most welcome my new vlog. ଆଜି ଦେଖୁଛନ୍ ଆପଣମାନେ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ଈଶ୍ୱର ତାଣ୍ଡି ବ୍ଲଗ୍। ଆଉ ଆଜିର ବ୍ଲଗ୍ ହଉଛେ ଫ୍ରେଣ୍ଡସ୍ ମାନେ, ଆମେ ଯିମା ବଜାର। ଆଉ ବହୁତ ଦିନ ବାଦ ବ୍ଲଗ୍ ଆସୁଛେ, କାଏଁଥିଲେ ବୋଇଲେ କାମ ଜାଗାନ ବ୍ଲଗିଂ ବନେଇ ନି ହେବାର୍, ସେଥିଲାଗି ସରି ଦିଲ୍ ସେ। ଆଉ ଚାଲ କଣ୍ଟିନ୍ୟୁ ବ୍ଲଗ୍ ଦେଖୁଥନ୍, ଭିଡ଼ିଓ ଭଲ ଲାଗଲେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଣ୍ଡ ସେୟାର କରବେ। ଚାଲ କଣ୍ଟିନ୍ୟୁ ବ୍ଲଗ୍ ଦେଖୁଥନ୍। ଫାଇନାଲି ସିଠି ପହଞ୍ଚି ଗଲୁ। ଆଉ ବ୍ଲଗ୍ ଦେଖୁଥନ୍, ମୋର୍ ଭେନେ ମୋର୍ ବାପା ବସିଛନ୍, ଯାଉଛୁ। ଆଉ ଭିଡ଼ିଓ ଭଲ ଲାଗଲା ଲାଇକ୍ କରବ, ବ୍ଲଗ୍ ବନେଇ ଦେବ, ସେଥିର୍ଲାଗି। ଚାଲ କଣ୍ଟିନ୍ୟୁ ବ୍ଲଗ୍ ଦେଖ। ଭିଡ଼ିଓଟା ଏତେ ଥିଲା। ଆଉ ବଜାର ଆପଣମାନକେ ଦେଖାମି ବୋଲୁଥିଲି ଫ୍ରେଣ୍ଡସ୍ ମାନେ, ସରି ଦିଲ୍ ସେ ଦେଖେଇ ନାଇଁ ପାରିଲି। କାଁ ଥିଲେ ବୋଇଲେ ବହୁତ ଟ୍ରାଫିକ୍ ଥିଲା ଆଉ ଜାମ୍ ଥିଲା। ବୋଇଲେ ଗୁଟେ ହାତେ ବୋଇଲେ ବଜାର କରବ ଆଉ ଭିଡ଼ିଓ ବନାବାଟା ସମ୍ଭବ ନାଇଁ। ହେଥିର୍ଲାଗି ଆପଣମାନକେ ବଜାର ବି ଦେଖେଇ ନାଇଁ ପାରିଲି, ପ୍ଲିଜ୍ ଦିଲ୍ ସେ। ଆଉ ଭିଡ଼ିଓ ଭଲ ଲାଗଲା ଲାଇକ୍ କରବେ ଆଣ୍ଡ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଣ୍ଡ ସେୟାର କରବେ। ଆଉ ତମର ଭାଇକେ ଟିକେ ସପୋର୍ଟ କରବେ। ଆଜିର ବ୍ଲଗ୍ ଏତେ, ତବ ତକ୍ କେ ଜୟ ମା ସମଲେଇ।